ଦେଖୁନ୍। ଏଟା ଗୁଟେ ନୂଆ ଆସିଛେ। କଫି କଲରରେ ମାଛ ଶାଢ଼ୀ। ଦିଶୁଛେ ଦେଖୁନ୍ ଶାଢ଼ୀ। ସାଇନି। ମାଛର ଦେଖୁନ୍, ଏଟା ପୁରା ଦାଦା, ଏଟା ସେ ମହାନଦୀର ମାଛ ଆନଛ ନା ଯାଉଛ? ଏଟା ବରଗଡ଼ିଆ ମାଛ। ବରଗଡ଼ିଆ ମାଛ କେ? ହଁ। ଏଟା ଦେଖୁନ୍ ଆଞ୍ଚଲ, ବେଲେ ବେଶୀ ଦାମ ଥିବା। ବରଗଡ଼ିଆ ମାଛ ମାନେ ବୋଲି ଶସ୍ତା ଅଛେ। ଶସ୍ତା ଅଛେ କି ଏଟା? ହଁ। ମାତ୍ର ଏଇଟା ପଡ଼ିଯିବା 6800 ଟଙ୍କା। 6800 ଟଙ୍କାରେ? 6800 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ମୁଇଁ ତ 9-10 ହଜାର ହେଇଥିବା ବୋଲୁଥିଲି, 6800 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ମିଲୁଛେ। ଡବଲ ଧଡ଼ି ତ ବହୁତ ଲୋକ ଦେଖାସନ୍, ଏଟା ଡିଜିଟାଲ ଡବଲ ଧଡ଼ି। ଡିଜିଟାଲ ଡବଲ ଧଡ଼ି ଦେଖୁନ୍। ୟାନି ଯେନ୍ତା ୟୁନିକ୍ ୟୁନିକ୍ ଧଡ଼ି ମାନେ ଚାଲୁଛେ ଦେଖୁନ୍, ଏଇଟା ବି ଦେଖୁନ୍ ଡବଲ ଧଡ଼ି ଉପରେ ଆସିଗଲା। ଆପଣମାନେ ସିଙ୍ଗଲ ଧଡ଼ିରେ ଦେଖିଥିବେ ଦେଖୁନ୍। ବହୁତ କମ୍ ଜାଗାରେ ଦେଖିଥିବେ ଡିଜିଟାଲ ଡବଲ ଧଡ଼ି। ଆଉ ଏଟାର ମାତ୍ର ରେଟ୍ ହଉଛି 6000 ଟଙ୍କା। 6000 ଟଙ୍କା ଦେଖୁନ୍, ଆପଣମାନେ ଡିଜିଟାଲ ଡବଲ ଧଡ଼ି ପାଇପାରବେ। ଦେଖୁନ୍। ଆଉ କେନ୍ତା ଧଡ଼ିର କାମ ହେଇଛି ଦେଖୁନ୍, ଆପଣମାନେ ନେଇପାରବେ ଏକ୍ସକ୍ଲୁସିଭ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ଏକ ସେ ଏକ ଆଏବା। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍। ମାର୍କେଟ ସବୁ ଡିଜିଟାଲ ଧଡ଼ି। ମାର୍କେଟ ଯେନ୍ଟା କାହିଁ ନୁହେଁ ପହଞ୍ଚେ ଦେଲେ ଆଭେଲେବଲ ହେଇଗଲାନ ଭାବୁନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲେନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଓନର ହେଲେ ଶିବାନୀ ମେହେର ନାନୀ। ଆଉ ତାଙ୍କର ଦୁକାନକେ ଆଜିକା ବି ଏକ୍ସକ୍ଲୁସିଭ କଲେକ୍ସନ ଦେଖମା, ଦଶହରାର ପୁରା ଖାସ୍ ଖାସ୍ କଲେକ୍ସନ, ଯେନ୍ଟା କି କମ୍ ଦାମରୁ ନେଇକରି ଦାମକିଆ ଯାକ ସବୁ ପ୍ରକାରର କଲେକ୍ସନ ରହେବା, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ। ଆଉ ପୁରା ବେଷ୍ଟ କ୍ୱାଲିଟି ସମ୍ବଲପୁର ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ଆପଣମାନେ ନେଇପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ତ ଦେଖୁନ୍, ତାଙ୍କର ଦୁକାନକେ ପହଞ୍ଚିଲା ପରେ କିଛି ଜିନିଷ ସବୁ ଦେଖବାର୍ ଲାଗି ପାଇବେ। ଦେଖୁନ୍, ନନ୍ଦପଡ଼ାରେ ଥିବା ଦୁକାନରେ ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଦେଖୁନ୍, ପେଚୱାର୍କନୁ ନେଇକରି ଇଆଡ଼େ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଇଆଡ଼େ ଦେଖୁନ୍, ବଢ଼େ ହୋଲସେଲ ଗୁଦାମ। ଆପଣମାନେ ତାଙ୍କରନୁ ଯେନ୍ ଶାଢ଼ୀ ମାନେ ପାଇବେ, ଆଉ ମାର୍କେଟ ସାରା ଖୋଜବେ ବେଲେ ବି କଲେକ୍ସନ ନା ପାନ୍, ଯେତ୍କି ସାରା ଷ୍ଟକ୍ ଅଛେ, ଆପଣମାନେ ଦେଖୁନ୍, ଶାଢ଼ୀ ପସନ୍ଦ କରିଦେବେ। ଇଆଡ଼େ ଦେଖୁନ୍, ଛୁଆକର ଡ୍ରେସ୍ ଅଛେ, ଛୁଆକର ସାର୍ଟ ଅଛେ, ଦେଖୁନ୍, ପିଲାକର ସାର୍ଟ ଅଛେ। ଇଆଡ଼େ ଦେଖୁନ୍, ଥାନ, ଯେନ୍ଟା କି ଆପଣମାନଙ୍କର କମ୍ପ୍ଲେନ୍ ରହୁଥିଲା, ଥାନ ତାକନୁ ନାଇଁ ମିଲୁथे ବୋଲି। ଦେଖୁନ୍, ଥାନର ବି ଏକ ସେ ଏକ ଭେରାଇଟି ପୁରା ଶସ୍ତାରୁ ଶସ୍ତା ଦାମରେ। ଦେଖୁନ୍, ଇଟା ବି ପୁରା ପେକ୍ ଅଛେ, ଇଆଡ଼େ ବି ଅଛେ, ଇଆଡ଼େ ବି ଦେଖୁନ୍, ସବୁ କଲେକ୍ସନ ମାନେ ଅଛେ, ଆପଣମାନେ ଦେଖିକରି ଇଟା ନେଇପାରବେ। ଇଆଡ଼େ ବି ଦେଖୁନ୍, ଇଆଡ଼େ ବି ଅଛେ, ଦେଖୁନ୍, ଥାନ ଡ୍ରେସ୍ ସେଟ୍ ମାନେ। ଇଆଡ଼େ ଦେଖୁନ୍, ନୂଆ ନୂଆ ଫ୍ରକ୍ ମାନେ ବି ଆସିଗଲାନ ଟୁକେଲ ମାନଙ୍କର ଇଟା। ଇଆଡ଼େ ଦେଖୁନ୍, ସାର୍ଟ ମାନେ ସବୁ କଲେକ୍ସନ ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଯାହା ଦରକାର A to Z ସବୁ କଲେକ୍ସନ ଆଭେଲେବଲ ଅଛେ। ଆପଣମାନେ ଆଏବେ ବେଲେ ଇ ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଆପଣଙ୍କର ଲାଗି କେତେ ବଢ଼ିଆ ବ୍ୟବସ୍ଥା କରିଦେଇଛନ୍, ଆପଣମାନେ ଆରାମସେ ଆସିକରି ନିଜ ନିଜ ଚଏସ୍ରେ ବାଛି ବାଛି ନେଇପାରବେ। ଦେଖୁନ୍, ଆପଣମାନଙ୍କୁ ବାଛବାର୍ ଲାଗି କିଛି ଅସୁବିଧା ନାଇଁ ହୁଏ। ଇ ସବୁ କଲେକ୍ସନ ଦଶହରା ଲାଗି ସ୍ପେଶାଲ ବ୍ୟବସ୍ଥା କରିଦେଇଛନ୍, ଆପଣମାନେ ଆସିକରି ତାଙ୍କର ଦୁକାନରୁ ନେଇପାରବେ। ତ ଆଜିର ଭିଡିଓରେ ଯେନ୍ କଲେକ୍ସନ ଦେଖମା, ତ ଯାଉଁ ତାଙ୍କନୁ ପଚରାମା। ତ ଦାଦା, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସ ଫେର୍ କହିଦଉନ୍। ଆମର ଦୁକାନର ନାଁ ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଆମର ଆଡ୍ରେସଟା ହଉଛେ ପ୍ରପର ନନ୍ଦପଡ଼ା ଛକେ ଅଛେ। ସମ୍ବଲପୁର। ଯଦି ଯେନ୍ ମାନେ ନାଇଁ ବି ଜାନବେ, ଗୁଗଲରେ ସର୍ଚ୍ଚ କରିଦେବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ତାଙ୍କୁ ଅଟୋ ଲୋକେସନ ମିଳିଯିବ। ଅଟୋ ଲୋକେସନ ମିଳିବା କି ନା? ଖାଲି ଏତ୍କି ହେ, ଦୁକାନର ନାଁଟା ସୋର୍ ରଖିଥିବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ହ୍ୱାଟ୍ସଆପ୍ ଯେନ୍ ନମ୍ବର ଅଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ବି ହାଇ ମେସେଜରେ ପଠେଇଦେଲେ ବି ଆପଣଙ୍କର ଲୋକେସନ ପହଞ୍ଚିଯିବା। ସେଟ୍ କରିକି ଆପଣମାନେ ଡାଇରେକ୍ସନ ସେଟ୍ କରିକି ଆରାମସେ ଆସିପାରବେ। ଆଉ ଯଦି ବି ବାହାରୁ ଆସୁଛନ୍, ଲୋକେସନ ଜାନି ନା ପାରଲେ, ଏଇଟା ଜାନି ନା ପାରଲେ ବେଲେ ଆପଣମାନେ ତାଙ୍କ ନମ୍ବରରେ ଫୋନ୍ କରିଦେବେ ବେଲେ ଆପଣଙ୍କୁ ବତେଇଦେବେ ରାସ୍ତା କେନ୍ ବାଟୁ ଆସିଲେ ଆପଣଙ୍କୁ ସୁବିଧା ହେବା। ସମଲେଇ ମନ୍ଦିରନୁ 1-1.5 କିଲୋମିଟର ପଡ଼୍ସି, ଆଉ ଏଇ ନନ୍ଦପଡ଼ା। ଆପଣମାନେ ଆସିକରି ଆରାମସେ ପହଞ୍ଚିକରି ନେଇପାରବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆମର ପାଖେ ତ ଅଲ୍ ଟୋଟାଲ ଭେରାଇଟି ଅଛେ। ସବୁ A to Z ଯାହା A to Z। ଆଉ ସବୁ ହୋଲସେଲ ରେଟ୍ ହିଁ ଲାଗସି। ହୋଲସେଲ ରେଟ୍ ହିଁ ମିଲି ଯାସି। ହୋଲସେଲ ରେଟ୍ ହିଁ ଲାଗସି। ଯେନ୍ ମାନେ ନେଇଛନ୍ ଜାନିଛନ୍ ବି, ଆଉ ଯେନ୍ ମାନେ ଆଇବେ ସେମାନେ ଦୁକାନକେ ଆଇଲେ ଜାନି ବି ପକାବେ। ଜାନି ବି ପକାବେ କେନ୍ତା ରେଟ୍ ଲାଗସି, କାଣା ଲାଗସି। ଆପଣମାନେ ଥରେ ଆସୁନ୍, ଭିଜିଟ କରୁନ୍ ଆଉ ଜାନି ପାରବେ। ତ ଆଜିର ଦଶହରା ସ୍ପେଶାଲ କେନ୍ କେନ୍ କଲେକ୍ସନ ଦେଖମା? ସାନରୁ ବଡ଼ ଶାଢ଼ୀ ତକ୍ ପୁରା। ସବୁ ପ୍ରକାର କଲେକ୍ସନ କିଛି କିଛି ଦେଖିଦେମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ଏକ୍ସକ୍ଲୁସିଭ କଲେକ୍ସନ। ପହଲା କେନ୍ କଲେକ୍ସନ ଦେଖମା? ଆଜି ଦଶହରା ଲାଗି ତ ଦେଖମା ହିଁ ଦେଖମା। ଭାଇ ଜୁତିଆ ଆସୁଛେ। ଯେନ୍ ମାନଙ୍କୁ ଦରକାର ଡ୍ରେସ୍, କୁର୍ତ୍ତି, ସାର୍ଟ ସବୁ ଆଭେଲେବଲ ହେଇ ସାରିଲାନ। ଧୋତି ଗାମଛା ବି ଆଭେଲେବଲ ଅଛେ, ଆଉ ଧୋତି ଗାମଛା ବି ଆଭେଲେବଲ ଅଛେ। ଯେନ୍ତା ସାମନାରେ ଆମର ବ୍ରତ ମାନେ ଆସୁଛେ, ତାପରେ ବିହାଘରିଆ ଆସୁଛେ, ଇ ସବୁ ଲାଗି ବି ଆମେ ଅଲରେଡି ଷ୍ଟକ୍ ଆସିଗଲାନ। ଯେନ୍ତା ଏନ୍ତି ଯୁଡ଼ି ଯୁଡ଼ି ମାନେ ଅଛେ। ଆମର ପାଖେ ଶାଢ଼ୀ ଶସ୍ତାରୁ ଶସ୍ତା ଦାମରେ ଆସୁଛେ। ଆଭେଲେବଲ ଅଛେ। ଦେଖୁନ୍, ଏନ୍ତି ଶାଢ଼ୀ ମାନେ, ମୁଇଁ ରେଟ୍ ମାନେ ନାଇଁ ବତାବାର୍, ଏନ୍ତି ଯୁଡ଼ି ଯୁଡ଼ି ମିଲିଯିବା। 2500, 2600, 2000, 2200 ରେଞ୍ଜରେ। 1700, 1800ରୁ ବି ମିଲିଯାଏ। ମିଲିଯାଏସି, ଦେଖୁନ୍। ଖାଲି ମୁଇଁ ଇଟା ସାମ୍ପଲ ବେସିସ୍ରେ, ଯେନ୍ ମାନଙ୍କୁ ଦରକାର, ସେମାନେ ରେଟ୍ ପଚାରବେ, ତାଙ୍କୁ କହିଦେମା, ଏନ୍ତି ଯୁଡ଼ି ଯୁଡ଼ି ହିସାବରେ ମିଲିଯିବା। Wholesale rate. ପୁରା ହୋଲସେଲ ରେଟ୍ରେ ମିଲବା। ଯେ ମୁଟା ଆକାରେ ନେବେ ତ ତାଙ୍କୁ ଆଉ ଟିକେ ବି କମ୍ ହେସି। ଯେ ଦୁକାନରେ ବିକବା ଲାଗି ନେବା। ହଁ, ଇ ସବୁ ଯୁଡ଼ି ବାଟେ। ନୂଆ ଫ୍ରେଶ ମାଲ ମାନେ ଆସିଛେ। ଏତ୍କି ନୁହେଁ, ଭିତରେ ଷ୍ଟକ୍ ଭରି ସାରିଲୁନ। ଯେନ୍ଟା ଏଟା ତାର୍ ମାନେ ଦିଶୁଛେ, ଗୁଦାମେ ଫେର୍ ପଡ଼ିଛେ ସାମାନ। ଆପଣମାନେ ଆସିକି ଦେଖୁନ୍, ଏନ୍ତି ଏନ୍ତି ଶାଢ଼ୀ ମାନେ ବି ଆଇସି ନୂଆ ନୂଆ ଡିଜାଇନରେ। ଏଇଟା ମୁଇଁ ବତେଇ ଦଉଛେଁ 3000 ଟଙ୍କା ଲାଗି। 3000 ଟଙ୍କା। ଆଇଡିଆ ଲାଗି ଦେଖୁନ୍ ଆପଣମାନଙ୍କୁ। ଆଇଡିଆ ଲାଗି ଦେଇ ଦଉଛେଁ। 3000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଦେଖୁନ୍। ସବୁ ନୂଆ ନୂଆ କଲେକ୍ସନ ଆସିଛି ଦେଖୁନ୍, ବଜେଟର କଲେକ୍ସନ ଦେଖୁନ୍ କେତେ ବଢ଼ିଆ ଅଛି। 3100, 3200 ହେ ଟାଇପରେ ଲାଗସି। ଦେଖୁନ୍, ଆଉ ଗୁଟେ ବ୍ଲାଉଜ ପିସ୍ ବାଲା ମୁଇଁ ଦେଖଉଛେ। ଇ ସବୁ ହେନ୍ତି ଯୁଡ଼ି ଯୁଡ଼ି ଟାଇପରେ ମିଲବା। ଦେଖୁନ୍, ଯୁଡ଼ି ଯୁଡ଼ି ଟାଇପରେ। ଯୁଡ଼ି ଯୁଡ଼ି ଦେଖୁନ୍, ବଜେଟରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମାନେ। ଏନ୍ତି ଉତ୍କଳ ଲକ୍ଷ୍ମୀ ଡବଲ ଧଡ଼ିରେ ବି ପଲେଇ ଆଇବା। ଲୋକ୍ ଦେଖେଇଦେଲେ, ଇଟା ସିଙ୍ଗଲ ଧଡ଼ି ଏ, ଡବଲ ଧଡ଼ି ବି ମୋର୍ ପାଖେ ଅଛେ। ଉତ୍କଳ ଲକ୍ଷ୍ମୀର। ଇଟା ଗୁଟେ ଦେଖମା ଆମେ। ରାମା ଗ୍ରୀନରେ ବ୍ଲୁ ଧଡ଼ି ଆଞ୍ଚଲ, ଡବଲ ଧଡ଼ି ଟାଇପର ଅଛେ। ହଁ। ଏଇ ଦେଖୁନ୍ ଆଞ୍ଚଲ। ଇଟା ତାର ଇଟା ତାର ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଇଟା ଅଛେ। ଆଉ ଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ଡବଲ ଧଡ଼ିରେ ଅଛେ। ମାତ୍ର ଇଟା 3500 ଟଙ୍କାରେ ଆଇବା। 3500 ଟଙ୍କାରେ? 3500। ବହୁତ ହି ଶସ୍ତା ଅଛି। ଦେଖୁନ୍ ଆପଣମାନେ, 3500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଡବଲ ବର୍ଡର ନେଇ ପାରବେ। ଇଟା ଗୁଟେ ଅଛେ। ଇଟା ବି ଡବଲ ଧଡ଼ି ଏ। ମୁଇଁ ଯେନ୍ଟା ୟୁନିକ୍ ରହିସି, ମୁଇଁ ହେଟା ହିଁ ଦେଖାତି। ଦେଖୁନ୍, ଆଞ୍ଚଲ। ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍। ଆଇଡିଆ ଲାଗି ଫେର୍ ଦେଖା ହଉଛି, ଆପଣ ଯଦି ଦୁକାନ ଗଲେ ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ବହୁତ ହି ସୁନ୍ଦର। 3500 ଟଙ୍କା। ମାତ୍ର 3500 ଟଙ୍କାରେ ଆପଣ ନେଇ ପାରବେ। ତାପରେ ଆଉ ଟିକେ ହେଭି ରେଞ୍ଜକି ଯିମା। ମୁଇଁ ଅଲ୍ ଭେରାଇଟି ଦେଖାମି ଭାବିଛେଁ ଆଜ୍। ଦେଖୁନ୍, ମୟୂର ଶାଢ଼ୀ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମୟୂର ଶାଢ଼ୀ। ମିଲନର ଡିଜାଇନ ଅଛେ ଦେଖୁନ୍, ମୟୂର ଶାଢ଼ୀ। ମୟୂର ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ବି। ବଡିରେ ଦେଖୁନ୍, ଏଠି ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 4300 ଟଙ୍କାରେ। 4300 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ। ବହୁତ ହି ସୁନ୍ଦର କଲେକ୍ସନ। ଦେଖୁନ୍, ଏଇଟା ମାନେ ଦେଖୁନ୍। ମେହେନ୍ଦି ସ୍କର୍ଟ ବର୍ଡରର ଶାଢ଼ୀ। ମେହେନ୍ଦି। ଆଉ ସାଇନିଂ ଧଡ଼ି ଅଛେ। ପର୍ପଲ କଲର ଅଛେ, କେତେ ବଢ଼ିଆ ଦିଶୁଛି ଦେଖୁନ୍। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ବହୁତ ହି ସୁନ୍ଦର ଅଛେ ଦେଖୁନ୍ ଏଟା ଆଞ୍ଚଲ। ୱିଥ୍ ବ୍ଲାଉଜ ପିସ୍ ବି ଆଏବା। ମାତ୍ର 4500 ଟଙ୍କା। ବହୁତ ହି ବଢ଼ିଆ ଅଛି ଦେଖୁନ୍, 4500 ଟଙ୍କାରେ କେତେ ସଫା ଦିଶୁଛେ ଦେଖୁନ୍, ପାଟ ଧଡ଼ି ଥାଇକରି ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଆପଣମାନେ ନେଇ ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ଆପଣମାନେ ଏଇଟା ସବୁ ଅନଲାଇନ ବି ମଗେଇ ପାରବେ ନାଇଁ? ହଁ, ଅନଲାଇନ ବି ମଗେଇ ପାରବେ। ଇଟା ନାଇଁ ଭାବବେ କି ଅନଲାଇନ ନାଇଁ ଦେଲେ ବୋଲି, ଭିଡ଼ ଭଡ଼କା ରହିସି। ଫ୍ରି ଦେଖି ଟାଇମ୍ ଜାନିକରି ସେଟା ଫ୍ରି ଦେଖିକରି ଦେମା। ଦିଆଯିବା। ଦେଖୁନ୍, ଅନଲାଇନ ବି ଆପଣମାନେ ନେବାର ପ୍ରୋସେସ, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନିକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରିକି ଆପଣମାନେ ଅନଲାଇନ ବି ଇଟା ଯେତେ ଦେଖଉଛୁଁ, ଇ ଭିତରୁ ହିଁ ଚଏସ୍ କରବାର। ଇ ଭିତରୁ ହିଁ ଚଏସ୍ କରବାର ପୁରା ଫଟୋ। କାହିଁକି ଆମର ଫଟୋ ଦେବାର ଲାଗି ଟାଇମ୍ ନାଇଁ ନ, ଦଶହରା ପରେ ଆମେ ତାର ସୁବିଧା କରାଯାଉଛେ। ଦେଖୁନ୍, ଯେନ୍ମାନେ ନେବେ ଅନଲାଇନ, କିଛିଟା ଆପଣଙ୍କୁ ୱେଟ୍ କରବାର ପଡ଼ବା। ଦେଖୁନ୍। ଆଉ ସବସେ ବେଷ୍ଟ ବାତ, ଦୁକାନକେ ପଲେଇ ଆସଲେ ସବୁ ନୂଆ ନୂଆ ଫ୍ରେଶ ଫ୍ରେଶ ଟେରାକୋଟା। କାହିଁ ଦେଖବାର ଲାଗି ବି ନା ପାନ୍। ଦେଖୁନ୍, ୟେଲୋ କଲର ଉପରେ ଅଛେ, ଦେଖୁନ୍, ଟେରାକୋଟାର ଚକ୍ରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବଡି। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନ ଦେଖୁନ୍। ଆଉ ବହୁତ ବଢ଼ିଆ ସେ ପାଟ ଡିଜାଇନ ଟାଇପର ଅଛେ ଦେଖୁନ୍। ସୁନ୍ଦର କଲେକ୍ସନ ଟେରାକୋଟାର ଚକ୍ରରେ ଅଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ, ଏଟା ହେଲା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ତାର ଦାମ କେତେ ଆସବା? 3800 ଟଙ୍କା। 3800 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା। ଯେନ୍ମାନେ ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍ କି ନା ଦୁକାନକେ ଆସୁନ୍। ତାରପରେ ଦେଖମା। ଏଇଟା ଦେଖୁନ୍ ଆଞ୍ଚଲ। ଏଥି ବି ବ୍ଲାଉଜ ପିସ୍ ଆଏବା। ଆଉ ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ହେ 3800 ଟଙ୍କା। ଏଇଟା ବି 3800 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, କେତେ ଶସ୍ତାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ନେଇ ପାରବେ। ତାଙ୍କର ଦୁକାନର ସ୍ଲୋଗାନ ହେଲା ହୋଲସେଲ ରେଟ୍ରେ ସମ୍ବଲପୁରୀ ଶାଢ଼ୀ। ବାର୍ଗେନିଂ ନାଇଁ, ଯେ ରେଟ୍ କୁହା ହଉଛେ ପୁରା ଫିକ୍ସ ରେଟ୍ ହେ। ଦେଖୁନ୍, ଡବଲ ଧଡ଼ି ଆଉ ଟିକେ ଉଞ୍ଚା କ୍ୱାଲିଟି। Double border. Double border. ଆଉ ଟିକେ ଉଞ୍ଚା କ୍ୱାଲିଟି ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବି ବ୍ଲାଉଜ ପିସ୍ ଆଏବା। କ୍ୱାଲିଟି ଟିକେ ତାର ଅଧିକା ଆସିଯିବା। ଏଇଟା ହେଲା ତାର ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ମାତ୍ର 4300 ଟଙ୍କାରେ। 4300 ଟଙ୍କାରେ ଡବଲ ବର୍ଡର ଫାଇନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। କପଡ଼ା ବି ବଢ଼ିଆ ରହିବା। ବଡି ବି ଦେଖୁନ୍, ଯେନ୍ମାନେ ବି ନେବେ, ଆପଣମାନଙ୍କୁ ପୁରା ପୋଷାବା ଦେଖୁନ୍। 4300 ଟଙ୍କା ଦେଖୁନ୍, ଡବଲ ବର୍ଡରର ବହୁତ ହି ସୁନ୍ଦର କଲେକ୍ସନ। ଏକ ସେ ଖୋଜୁଥିସନ୍ ଧଡ଼ି ସପ୍ତାରେ ଲୋକ୍। ଧଡ଼ି ସପ୍ତା। ଆଗରୁ ହଳଦିଆ କଲର ଆସିଥିଲା, ଏ ମଠା କଲର ଅଛି। ଏଟାର ଚାହିଦା ବି ବହୁତ, ଧଡ଼ି ସପ୍ତା ଥିଲା ଶାଢ଼ୀ। ଏଥି ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ନା ଆସେ। ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କାରେ ଦେଖୁନ୍, ପୁରା ପାଟ ବଲବେ ଦେଖୁନ୍, ଯେନ୍ ସାଇନିଂ ଆଉଛେ, ଯେନ୍ତା ଚମକୁଛି ଦେଖୁନ୍, ଲେକିନ୍ କଟନ ଶାଢ଼ୀ ହିଁ ହେ, ଆପଣମାନେ ନେଇ ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର, ନନ୍ଦପଡ଼ାରୁ। ଏ ଟାଇପର ନେବେ ଶାଢ଼ୀ, ପୁରା କେତେ ଗ୍ଲେଜ୍ ଅଛେ, ମେହେନ୍ଦି କଲର ଉପରେ କଫି କଲରର କମ୍ବିନେସନ୍ ଅଛେ। ଯେନ୍ ଛଅ ଧଡ଼ି ଟାଇପର ଆସି ଡିଜାଇନ, ହେ ଟାଇପର ଦେଇଛେ ଏଟା ଦେଖୁନ୍, ଏଟା ଦେଖୁନ୍, ଆଞ୍ଚଲ ଏଟା ବାନ୍ଧରେ ଦେଇଛେ। 5000 ଟଙ୍କା। ମାତ୍ର 5000 ଟଙ୍କା। ଦେଖୁନ୍, ଆଞ୍ଚଲ ଦେଖୁନ୍ ଆର୍ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଅଛେ। 5000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏ କଲେକ୍ସନଟା, ବହୁତ ହି ସୁନ୍ଦର ଦିଶୁଛେ। ମୋର୍ ପାଖେ ତ ଯେତେ ଡିଜାଇନ ଅଛେ, ମୁଇଁ କାଣା ଦେଖାମି, କାଣା ଦେଖାମି ବୋଲି। ଗୋଟେ ଗୋଟେ ଶୋ କଲେ ବି ଭିଡିଓ ଘଣ୍ଟେ ହେବା ଭାବୁନ୍, ଗୁଟେ ର୍ୟାକରୁ ଗୁଟେ ଗୁଟେ ଘିଚବେ ବେଲେ। ଦେଖୁନ୍, ଏନ୍ତି ଟାଇପର ବି ମିଲି ଯାଏସି। ଆଗରୁ ତ ରେଟ୍ ମାନେ ଜାନିଥିବେ ମୋର୍। ମୁଇଁ କେତେ ବତାମି, ଏନ୍ତି ବିଚିତ୍ରା ବି ମିଲି ଯାଏସି। ଏନ୍ତିଟା ମାନେ ମିଲିଯିବା। ସବୁ କଲେକ୍ସନ ଆଭେଲେବଲ୍ ଅଛେ, ଦୁକାନକେ ଆସନ୍, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛି। ଦେଖୁନ୍, ବିଚିତ୍ରାପୁରରେ ଦେଖୁନ୍, ଧଡ଼ିରେ ସପ୍ତା ବାଲା ଫେର୍ ଅଛେ, ମାଛ ଧଡ଼ି। ଏନ୍ତିଟା ମାନେ ମିଲିଯିବା। ଏନ୍ତି ପେରେ ପେରେ ମଡେଲ ବି ମିଲିଯିବା। ଯେନ୍ତା ମଡେଲ ବି ଅଛେ। ରେଟ୍ ମାନେ ମତେ ପଚରାବେ, ଆପଣଙ୍କୁ ବତେଇଦମା ସବୁ ରେଟ୍ ମାନେ। ଦେଖୁନ୍। ନା ତ ଦୁକାନକେ ଆସୁନ୍, ଆପଣଙ୍କୁ ପୁରା ମୟୂର ଡିଜାଇନରେ ପିଙ୍କ କଲରରେ ମିଲିଯିବା। ହୋଲସେଲ ରେଟ୍ରେ ମିଲିଯିବା। ପିଙ୍କ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏନ୍ତି ଷ୍ଟାର ସପ୍ଟାରେ ମିଲିଯିବା। ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟାରେ ମିଲିଯିବା। ତାପରେ ଏନ୍ତି ଟେରାକୋଟାରେ ମିଲିଯିବା। ଦେଖଉଥିଲେ ତ ଦିନ ସରିଯିବା। ଏନ୍ତି ଷ୍ଟାର ଶାଢ଼ୀ ନା ସରେ। ଶାଢ଼ୀ ନାଇଁ ସରେ। ତାପରେ ଆଉ ଟିକେ ଯିମା ଡବଲ ଧଡ଼ି ନି। ଡବଲ ଧଡ଼ି। ଏଟା ଗୋଟେ ଷ୍ଟାର ଟାଇପର ଦିଶୁଛେ, ବହୁତ ବଢ଼ିଆ ଶାଢ଼ୀଟେ। ବ୍ଲୁ କଲର ଉପରେ। ଡବଲ ଧଡ଼ି, ୟୁନିକ୍ ୟୁନିକ୍ ଡବଲ ଧଡ଼ି ଦେଖାମି। ଭାବି ନାଇଁ ପାରନ୍, ଯୁଡ଼ି ଯୁଡ଼ି ମିଲିଯିବା। ଯୁଡ଼ି ଯୁଡ଼ି। ଏନ୍ତି ଯୁଡ଼ି ଯୁଡ଼ି ମିଲିଯିବା। ଦେଖେଇ ଦଉଛେଁ। ଏଟା ଗୁଟେ ଅନୋଖା ଟାଇପର ଡବଲ ଧଡ଼ି। ଡବଲ ଧଡ଼ି ବି ପିନ୍ଧିଥିବେ ହେଲେ ପଚରୁଥିବେ, ସବୁ ୟୁନିକ୍ ଆଉ ଅନୋଖା କଲେକ୍ସନ ବି ଆସିଗଲାଣି ଦେଖୁନ୍ ଡବଲ ଧଡ଼ି ଉପରେ। ଏଟା ଡିଜିଟାଲ ଡବଲ ଧଡ଼ି ବୋଲସନ୍। ଡବଲ ଧଡ଼ି ତ ବହୁତ ଲୋକ୍ ଦେଖାସନ୍, ଏଟା ଡିଜିଟାଲ ଡବଲ ଧଡ଼ି। ଡିଜିଟାଲ ଡବଲ ଧଡ଼ି ଦେଖୁନ୍। ଇହାନି ଯେନ୍ତା ୟୁନିକ୍ ୟୁନିକ୍ ଧଡ଼ି ମାନେ ଚାଲୁଛେ ଦେଖୁନ୍, ଏଟା ବି ଦେଖୁନ୍ ଡବଲ ଧଡ଼ି ଉପରେ ଆସିଗଲା। ଆପଣମାନେ ସିଙ୍ଗଲ ଧଡ଼ିରେ ଦେଖିଥିବେ ଦେଖୁନ୍, ଏଟା ବହୁତ କମ୍ ଜାଗାରେ ଦେଖିଥିବେ ଡିଜିଟାଲ ଡବଲ ଧଡ଼ି। ଆଉ ଏତାର ମାତ୍ର ରେଟ୍ ହଉଛି 6000 ଟଙ୍କା। 6000 ଟଙ୍କା ଦେଖୁନ୍, ଆପଣମାନେ ଡିଜିଟାଲ ଡବଲ ଧଡ଼ି ପାଇପାରବେ। ଦେଖୁନ୍। ଆଉ କେନ୍ତା ଧଡ଼ିର କାମ ହେଇଛି ଦେଖୁନ୍, ଆପଣମାନେ ନେଇପାରବେ ଏକ୍ସକ୍ଲୁସିଭ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ଏକ ସେ ଏକ ଆଏବା। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍। ମାର୍କେଟ ସବୁ ଡିଜିଟାଲ ଧଡ଼ି ହେ। ମାର୍କେଟରେ ଯେନ୍ଟା କାହିଁ ନୁହେଁ ପହଞ୍ଚେ ଦେଲେ ଆଭେଲେବଲ୍ ହେଇଗଲାନ ଭାବୁନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ନୁ। ଆପଣମାନେ ଆସୁନ୍, ଯେନ୍ଟା ତାରମାନେ ଦଶହରାରେ ଚଲବା ଇ କଲେକ୍ସନ ମାନେ, ସେ କଲେକ୍ସନ ଟ୍ରେଣ୍ଡିଂ କଲେକ୍ସନ ଆଗରୁ ଘିନି ତ ଡବଲ ଧଡ଼ି ବହୁତ ପିନ୍ଧିଛନ୍। ଏଟା ୟୁନିକ୍ ହେ ସବୁ। ୟୁନିକ୍ ଡବଲ ଧଡ଼ି ଦେଖୁନ୍। ମାଛ ଧଡ଼ି ନୁହେଁ। ସବୁ ଡିଜିଟାଲ ଧଡ଼ି ଆଏବା, ସବୁ ଅଲଗ ଅଲଗ ଧଡ଼ି ଆଏବା। ଅଲଗ ଅଲଗ, ସବୁ ଅଲଗା ଅଲଗା ପ୍ରକାର ଫେର୍। ଅଲଗା ଅଲଗା ଟାଇପର ଆଏବା। କେନ୍ତିଟା କେନ୍ତି ଧଡ଼ି ମ୍ୟାଚ୍ ନାଇଁ କରି। କେନ୍ସିଟା କେନ୍ସି ମ୍ୟାଚ୍ ନାଇଁ କରି। ଦେଖୁନ୍, ସବୁ ଅଲଗା ଅଲଗା ଡିଫରେଣ୍ଟ ଡିଫରେଣ୍ଟ ରହୁଛେ। ଏଟା ଦେଖୁନ୍ ଆଞ୍ଚଲ। ଏ ଆଞ୍ଚଲ ବି ଦେଖୁନ୍, ଖାଲି ଚକ୍ର ଆଞ୍ଚଲ ନାଇଁ ଆସେ, ସବୁ ଅଲଗା ଅଲଗା। ସବୁ ଅଲଗା ଅଲଗା ଦେଖୁନ୍। ଫାର୍ଷ୍ଟ ଟାଇମ୍ ଦେଖବାର୍ କେ ମିଲୁଛେ ଦେଖୁନ୍, ଏନ୍ତା ଟାଇପର ଡବଲ ଧଡ଼ି। ଆପଣମାନେ ସିଙ୍ଗଲ ଧଡ଼ି ଦେଖିଥିଲେ, ଦେଖୁନ୍, ହେଲା ଡବଲ ଧଡ଼ି ଉପରେ ଦେଖୁନ୍, କେନ୍ତା ଏକ୍ସକ୍ଲୁସିଭ ଧଡ଼ିର କମ୍ବିନେସନ ଅଛେ, କେତେ ବଢ଼ିଆ କ୍ୱାଲିଟି ଅଛେ ଦେଖୁନ୍, ସବୁ ୟୁନିକ୍ ୟୁନିକ୍। ମୁଇଁ ଆହୁରି ବି ୟୁନିକ୍ ୟୁନିକ୍ ଡିଜିଟାଲ ଧଡ଼ି ଉପରେ ଦେଖୁନ୍ ଆଞ୍ଚଲ। ଯେନ୍ମାନେ ଟିକେ ୟୁନିକ୍ ଖୋଜସନ୍, ତାଙ୍କର ଲାଗି ସ୍ପେଶାଲ କଲେକ୍ସନ। ଆର୍ ଲେଟ୍ ନାଇଁ କରୁନ୍, ଯେନ୍ଟା ବି ଦେଖୁଛନ୍ ପସନ୍ଦ ଲାଗୁଛେ, ଜଲଦି ବୁକିଂ କରୁନ୍। ଦେଖୁନ୍, ଏଟା ସବୁ ଯୁଡ଼ି ଯୁଡ଼ି ଅଛେ। 6000 ଟଙ୍କା। ଏଟା ଦେଖୁନ୍, ଡବଲ ଡବଲ ସବୁ ଯୁଡ଼ି ଯୁଡ଼ି ଅଛେ, କେନ୍ଟା ତିନିଟା ବି ଅଛେ। କେନ୍ଟା ତିନିଟା ବି ଆସିଯିବା। ଦେଖୁନ୍, ଆପଣମାନେ ନେଇପାରବେ ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣମାନେ ଦେଖୁଛନ୍ ତାଙ୍କର ଆଉ ତାପରେ ହୋଲସେଲ ଗୁଦାମଟା କିଛି ଏନ୍ତା ପ୍ରକାର ଅଛେ। ଅଲଗା ଟାଇପ୍ ନିକେ ଯିମା। ତାପରେ ଦେଖମା। ଇଟା ଆମେ ଦେଖମା କଟନ ପାଟରେ। କଟନ ପାଟରେ। ଯେନ୍ଟା ମାର୍କେଟରେ ଇହାନି ବହୁତ ହି ଚଲୁଛେ ଦେଖୁନ୍ କଟନ ପାଟ, ସେ କଲେକ୍ସନ ଆସିଗଲାନ ଦେଖୁନ୍ ଏଟା। ନୂଆ ନୂଆଟା ଫ୍ରେଶ କଲେକ୍ସନ। ଦେଖୁନ୍। ଦେଖୁନ୍। 10 ଇଞ୍ଚି ଧଡ଼ିରେ ଅଛେ ଦେଖୁନ୍। 10 ଇଞ୍ଚି ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ବି ଆଏବା। ମାଛ ଧଡ଼ି ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ୱାର୍କ ଆଏବା। ରେଟ୍ ଶୁନିକରି ଲୋକ୍ ଘବରେଇ ଯିବେ। ଏତ୍କି ଶସ୍ତା କେନ୍ତା ମିଲୁଛେ? ହଁ। ମାତ୍ର 7000 ଟଙ୍କା। 7000 ଟଙ୍କା ଦେଖୁନ୍, କେତେ ବଢ଼ିଆ। 7000 ଟଙ୍କା। ବହୁତ ବଢ଼ିଆ ଅଛେ ଦେଖୁନ୍, କଟନ ପାଟର ଫେର୍। ଛଅ ଧଡ଼ି। ଏନ୍ତିଟା ବି ମିଲି ଯାଏସି, ଇଟା ବିନା ବ୍ଲାଉଜ ପିସ୍ ୱାର୍କ ହେ। ରେଟ୍ ପଚାରବେ, ବହୁତ ଶସ୍ତା ଲାଗବା। ବହୁତ ହି ଶସ୍ତା ଲାଗବା। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ। ଯେନ୍ ଶାଢ଼ୀ ମାନଙ୍କର ରେଟ୍ ନା କହେ, ଆପଣମାନେ ଫୋନ୍ କରି ପଚରି ପାରବେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ହେ। ଇ ଶାଢ଼ୀ ମାନଙ୍କର ଡିମାଣ୍ଡ ବହୁତ ରହିସି। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଇଟା ହେଲା ବଡି ଦେଖୁନ୍। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଏଇଟା ବି 10 ଇଞ୍ଚି ଧଡ଼ିରେ ଦେଖୁନ୍, ପରୀ ମାନଙ୍କର ଡିଜାଇନ। ଡବଲ ଧଡ଼ିରେ ଅଛେ ପିଙ୍କ କଲରରେ, 6000 ଟଙ୍କା। ଏଟା ଡବଲ ଧଡ଼ିରେ ଅଛେ, 6000 ଟଙ୍କା। 6000 ଟଙ୍କା ଦେଖୁନ୍। ଯେନ୍ଟା ବି ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ଆପଣ ଟିକ୍ ମାରିକି ପଠାବେ, ଅନଲାଇନ ବି ଦେଖୁନ୍, ଏଇଟା ଡବଲ ଧଡ଼ି ଅଛେ, 6000 ଟଙ୍କା। ଆମେ ଭିଡିଓଟା ଲମ୍ବା ହେଇଯିବା ବୋଲି ସ୍ପିଡଲି ଦେଖେଇ ଦଉଛେ। ପୁରା ଫଟୋ ମାଗଲେ କି ଦେଖୁନ୍, 6000। ଆପଣଙ୍କୁ ମିଳିଯିବ 6000 ଟଙ୍କାରେ। ଦେଖୁନ୍, ଆପଣଙ୍କୁ ମିଳିଯିବା। ଦେଖୁନ୍, ମାଛ ଧଡ଼ିରେ। ଇଟା ହଉଛେ ଆମର୍ ବହୁତ ଲୋକ୍ ଡିମାଣ୍ଡିଂ ଅଛେ। ବୀଣା ଧରିକରି ଅଛନ୍, ଏଟା ଦେଖୁନ୍ ବୀଣା। ବୀଣା, ସରସ୍ୱତୀ ଶାଢ଼ୀ କହେସନ୍ ଇଟାକେ। ଦେଖୁନ୍। ଏଟା ଫେର୍ କଟନ ପାଟରେ ଅଛେ, ଦେଖୁନ୍। କଟନ ପାଟରେ। ଆଞ୍ଚଲ ଦେଖୁନ୍, ଟେରାକୋଟାର କେତେ ହେଭି ୱାର୍କ, ଆର୍ ବଡି ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। କଟନ ପାଟର ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ। ଏନା ରିଲ୍ସ ବନାଲେ ଚଲବା, ଦେଖୁନ୍, ଆପଣଙ୍କୁ ଭିଡିଓ ମଝିରେ ଦେଖେଇ ଦିଆ ହଉଛି, ଦେଖୁନ୍, ଏନ୍ତା କଲେକ୍ସନ। ଦେଖୁନ୍। ଆପଣମାନେ ନେଇ ପାରବେ। ଦେଖୁନ୍, ଟେରାକୋଟାର ଇ ଶାଢ଼ୀ ତ ଆମର ନିକି ଯେତେ ଆଇଲେ ନାଇଁ ପୁରେ। ନାଇଁ ପୁରେ, ଦେଖୁନ୍। ଖାଲି ଭିଡିଓରେ ଦେଖାବାର ବି ଲାଗ୍ସି ଏନ୍ତା କଲେକ୍ସନ ଏଟା। ଦେଖୁନ୍ ଆଞ୍ଚଲ। ମାତ୍ର 7000 ଟଙ୍କା। ବହୁତ ବଢ଼ିଆ ଅଛି ଦେଖୁନ୍, 7000 ଟଙ୍କା। ଦେଖୁନ୍, ପରଭା ଡିଜାଇନ ଟେରାକୋଟାର କେତେ ବଢ଼ିଆ ଅଛି, ଡବଲ ଧଡ଼ି, ମାଛ ଧଡ଼ି। ଏ ସବୁ ଶାଢ଼ୀ ଖାଲି ଆମର ନିକେ ଆଇବାର ଡେରେ। ଏଥର ଯୁଡ଼େ ଖାଲି ବୁନକର ବୁନି କରି ଯାଇଛେ। ଇତାର ଚାର୍ ପାଞ୍ଚଟା କଲର ଆଏସି। ଆର ହପ୍ତାକେ ଫେର୍ ସେଟା ଆଭେଲେବଲ ହେଇଯାଇଥିବା ନ। ଏଟା ବି ଯେନ୍ ମାନେ ଦେଖୁଛନ୍, ଟିକେ ଜଲଦି ଜଲଦି ନେବେ ନା ତ ଏଟା ବି ନାହେଲେ ଏଟା ବି ବୁକ୍ ହେଇଯିବା। 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଏଟା ସବୁବେଲେ ନାଇଁ ମିଲେ, ଡିମାଣ୍ଡିଂ କଲେକ୍ସନ, ଯେହେତୁ ଆଗକେ ଦଶହରା ଆସୁଛେ, ଦେଖୁନ୍। ଦୁର୍ଗା ପୂଜା ଆସୁଛେ, ଭାଇ ଜୁତିଆ ଆସୁଛେ, ଆପଣ ମାନେ ଡିମାଣ୍ଡିଂ କଲେକ୍ସନ ଏଇଟା। ନେବେ ସବୁ 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଇ କଲର ତ ଆଉ ବି ବଢ଼ିଆ ଦିଶୁଛେ ସବ୍ କଲର। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। କଟନ ପାଟ, ପୁରା ପାଟଟେ ପିନ୍ଧଲା ଏନ୍ତା ଲାଗ୍ବା। 16-17 ହଜାର ଟଙ୍କା ପାଟ ପିନ୍ଧଲା ବେଲା। 7000 ଟଙ୍କା। ତାପରେ ଆମେ ଦେଖମା କୋଣାର୍କ। ବହୁତ ଦିନ କୋଣାର୍କ ନାଇଁ ଦେଖିତେ। ଆଉ କୋଣାର୍କ ଲାଗି ତାଙ୍କର ଦୁକାନଟା ବହୁତ ହି ଫେମସ ହେ। କୋଣାର୍କ ମନ୍ଦିର ଯେତ୍କି ଡିଜାଇନ ରଖସନ୍ ଯେ। ଏ ଦେଖୁନ୍, ଏଟା ବି ଦେଖୁନ୍, 10 ଇଞ୍ଚି ଧଡ଼ି ଟାଇପର ଅଛେ, କଲର ଦେଖୁନ୍। 10 ଇଞ୍ଚି ବର୍ଡର ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍। ପୁରା ନୂଆ କଲର ଅଛେ, ଗ୍ରୀନ କଲର ଅଛେ, ବହୁତ କମ୍ ଆଏସି ଦେଖୁନ୍ ଗ୍ରୀନ କଲରରେ। ମାତ୍ର 8500 ଟଙ୍କା। 8500 ଟଙ୍କା ଦେଖୁନ୍ ଆପଣମାନେ। ଇତାର ଆଉ ଗୁଟେ କଲର ବି ଅଛେ। ଦେଖେଇ ଦଉଛେ। ଦେଖୁନ୍, ଆଉ ଗୁଟେ କଲର ବି ଆଭେଲେବଲ ଅଛେ। ଦେଖୁନ୍, ଇ କଲର ତ ଆଉ ବଢ଼ିଆ ଦିଶୁଛେ, ସୁମତି କଲର ଅଛେ। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ଦଶହରା ସ୍ପେଶାଲ। ଆପଣମାନେ ନେଇପାରବେ ସବୁ ଶାଢ଼ୀ ମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ତାଙ୍କର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ଦେଖୁନ୍। ଏଇଟା ଦେଖୁନ୍, ଆଉ ଗୁଟେ କଲର। ଯୁଡ଼େ କଲରରେ ଆଭେଲେବଲ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ତାର ବଡି। ଏଟା ତାର ବଡି ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ ଦେଖୁନ୍। 8500। 8500 ଟଙ୍କା ଦେଖୁନ୍, ମାର୍କେଟ ଖୋଜି ଆସୁନ୍, ଏଇ କଲେକ୍ସନ କାହିଁ ନା ପାନ୍। ହେଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଆସି ଯାଇଛେ ସବୁ ନୂଆ ନୂଆ କଲେକ୍ସନ। ତାପରେ ଆଉ ଗୁଟେ ଡିଜିଟାଲ ଟ୍ରେଣ୍ଡିଂ କଲେକ୍ସନ ଦେଖଉଛେ। ଖୋଜିଲେ ବି ଏଇଟା ବି ସହଜେ ମିଲେ ନାଇଁ। ଏଟା ବି ଦେଖୁନ୍ ଡିଜିଟାଲ। ଧଡ଼ି ଦେଖୁନ୍ କେନ୍ତା କାମ ହେଇଛେ ଯେ। ଇହାନି ନୂଆ ନୂଆ ଧଡ଼ିର ଶାଢ଼ୀ ମାନେ ବହୁତ ହି ପସନ୍ଦ କରୁଛନ୍, ସେ ମାଛ ଧଡ଼ି, ଏଇ ଧଡ଼ି ମାନେ ନେଇ ନେଇ। ଡିଜିଟାଲ ଧଡ଼ି ହେ। ଇତାର ଧଡ଼ିଟା ଦେଖିବେ ପୁରା ୟୁନିକ୍ ଆଏବା। ତାର ଆଞ୍ଚଲ ଦେଖୁନ୍ କେନ୍ତା। ଆଞ୍ଚଲ ବି ୟୁନିକ୍ ଅଛେ। ଆଉ ବଡି ଦେଖୁନ୍। ବଡିଟା ଦେଖୁନ୍। କେତେ ବଢ଼ିଆ ଅଛେ। ତାର ବ୍ଲାଉଜ ପିସ୍ ବି ଆଏବା। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାର ଦୁଇ ପିସ୍ ଆସିଛେ। ଯେନ୍ଟା ମାଙ୍ଗବେ ହେଟା ଦେଇଦେମା। ତାପରେ ଏଇଟା ଗୁଟେ ଦେଖୁନ୍। ଲାଇଟ୍ କଲରରେ ଅଛେ। ଲାଇଟ୍ କଲରରେ ଅଛେ, ପୁରା ୟୁନିକ୍ ହେ। ତଲେ ହରିଣ ମାନେ ଥାଇକି ଦେଖୁନ୍, ଲାଇଟ୍ କଲରରେ କେତେ ବଢ଼ିଆ ଦିଶୁଛେ ଯେ। ଦେଖୁନ୍। ଏ ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ ଦେଇଛେ। ୱିଥ୍ ବ୍ଲାଉଜ ପିସ୍ ହେ। ଆଉ ବଡିଟା ୱିଥ୍ ବ୍ଲାଉଜ ପିସ୍। 5500। ମାତ୍ର? ମାତ୍ର 5500। ବହୁତ ହି ଶସ୍ତା ଅଛେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଫିନିସିଂ ଅଛେ ଦେଖୁନ୍, 5500 ଟଙ୍କାରେ ଆପଣ ନେଇପାରବେ। ଯେତେ ଶାଢ଼ୀ ଅଛେ ମୁଇଁ ଭଲସେ ନାଇଁ ଦେଖାବାର୍। ଖାଲି ଯେନ୍ଟା ହାତକେ ଆସଲା ସେଟା ଦେଖେଇ ଦଉଛନ୍। ଯଦି ମୁଇଁ ଦେଖାମି, 2 ଦିନ ଲାଗବା ମତେ ଖାଲି। ଭଲ୍ ଭଲଟା ବାଛି ବାଛି ଦେଖାଲେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଯଦି ଆସି ପାରଲେ ଦୁକାନକେ, ଯେତେ ବେଶୀ ଭିଜିଟ କରି ପାରବେ, ସେ ହେତକି ଜଲଦି ନୂଆ ନୂଆ ୟୁନିକ୍ ୟୁନିକ୍ ଡିଜାଇନ ମାନେ ୟୁନିକ୍ କଲେକ୍ସନ ପାଇ ପାରବେ। ପାଇ ପାରବେ। ଏଇଟା ମାତ୍ର 5200 ଟଙ୍କାରେ ଅଛେ। ମାତ୍ର? ମାଛ ଧଡ଼ି ଥାଇକି। ମାଛ ଧଡ଼ି ଥାଇ କରି 5200। 5200 ଟଙ୍କାରେ ଦେଖୁନ୍, ପୁରା ଶସ୍ତାରୁ ବି ଶସ୍ତା ଅଛେ। ଦେଖୁନ୍, ପେରେ ପେରେ ମଡେଲରେ ଅଛେ, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନଟେ। ଆମର ପାଖେ ତ ଇ ଟାଇପରେ ଇନୁ ବି ଦେଖେଇ ଦଉଛେଁ ଗୁଡ଼ା ଦୁ। ଏଇଟା ଘିଚ ତ, ଚଉଦ। ଆମର ପାଖେ ଏନ୍ତି ଚଉଡ଼ା ଚଉଡ଼ା ବର୍ଡରର ବି ମିଲି ଯାଏସି, ଶସ୍ତା ଶସ୍ତା ଦାମରେ। କେହି ଭାବି ନାଇଁ ପାରନ୍ କି ଏନ୍ତି ଏନ୍ତି ଡିଜାଇନ ମାନେ ବି ଅଛେ ଆମର। ଅଛେ ବୋଲି ଦେଖୁନ୍। ଦେଖୁନ୍। ପୁରା ଯେନ୍ତା ପ୍ରପର ସୋରୁମ ହେଇଗଲା, ସୋରୁମର କ୍ୱାଲିଟି ପୁରା ମେଣ୍ଟେନ କରି ରଖା ହଉଛି। ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟି। ଟେରାକୋଟାରେ ଅଛେ ଏନ୍ତି ଚଉଡ଼ା। ଆପଣଙ୍କର କମ୍ପ୍ଲେନ ବିଲକୁଲ ନାଇଁ। ଏନ୍ତିଟା ମାନେ ବି ମିଲିଯିବା। ପୁରା ଫୁଲ ହେଭି ହେଭି ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ିରେ ଅଛେ। ଦେଖୁନ୍, ଇଟା ଗୁଟେ ଦେଖୁନ୍। ସବୁ ୟୁନିକ୍ ୟୁନିକ୍ ଲାଗବା। କପଡ଼ାର କ୍ୱାଲିଟି ସାଙ୍ଗେ ପଇସା। ଦେଖୁନ୍, ୟେଲୋ କଲରରେ ଡିମାଣ୍ଡ ରହିସି, ୟେଲୋ କଲରରେ। ଆଉ ୟେଲୋ କଲର ସବୁ ମିଲେ ବି ନାଇଁ। ଏଟା ଏନ୍ତି ମନ୍ଦିର ଡିଜାଇନ, କୋଣାର୍କ ମନ୍ଦିର ଡିଜାଇନରେ ଚଉଡ଼ା ଧଡ଼ି କହେସନ୍। ମୁଇଁ ତ ଫାଲେ ନାଇଁ ଦେଖାବାର୍। ମୁଇଁ ଫାଲେ ନାଇଁ ଦେଖାବାର୍, ଏତ୍କି ଡିଜାଇନ ଅଛେ, ଫାଲେ ନାଇଁ ଦେଖାବାର୍। ଯଦି ସବୁ ଖୁଲି କରି ଦେଖାମି ବେଲେ ତ ଦିନ ସରିଯିବା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀର। ଏକ ସେ ଏକ କଲେକ୍ସନ। ଇତାର ପ୍ରାଇସ୍ ମାନେ ଆପଣଙ୍କୁ ଫୋନ କରି ପଚରାବେ। ଫୋନ କରି କରି ପଚରାବେ। ଆପଣଙ୍କୁ ବତେଇ ଦିଆହେବା, ହୋଲସେଲ ରେଟ୍ ବତେଇ ଦିଆହେବା। ସବୁ ହୋଲସେଲ ରେଟ୍ରେ ହିଁ ମିଲବା। ଦେଖୁନ୍। ବହୁତ ହି ସୁନ୍ଦର ଅଛେ କଲେକ୍ସନ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ, ସମ୍ବଲପୁରୀ ଶାଢ଼ୀ ନେଇ ପାରବେ। କଫି କଲର ଉପରେ ଡିମାଣ୍ଡ କରସନ୍। ଦେଖୁନ୍, କଫି କଲର ଦେଖୁନ୍, ଭେରାଇଟି ଦେଖୁନ୍ କେତେ ଅଛେ ଦେଖୁନ୍। ଆମକୁ ପୁରା ନାଇଁ, ଇଟା ଦିନେକର ବିକ୍ରି। ଇଟା ଦିନେ ବି ନାଇଁ ଇଏ। ଦିନେ ବି ନାଇଁ ୟାର। ଦେଖୁନ୍, ଆମକୁ ସେ ଡିଜାଇନ ଅଛେ ଦେଖୁନ୍। ଚକ୍ର ଡିଜାଇନରେ। ଚକ୍ର ଡିଜାଇନ ଅଛେ ଦେଖୁନ୍। I shining material ୟାନି ବହୁତ ଡିମାଣ୍ଡ। ଦେଖୁନ୍। ଏଟା ଆମର ପୁରା ବାଁଶ ଡିଜାଇନ। ଦେଖୁନ୍। ଏଟା ଟେରାକୋଟାର ଚକ୍ର ଡିଜାଇନ ଅଛେ ଦେଖୁନ୍, ସବୁ ଗୋଲ୍ଡେନ ସାଇନିଂ ଆଉଛେ ଦେଖୁନ୍। ଆପଣମାନେ ଇ କଲେକ୍ସନ ମାନେ କାହିଁ ଖୋଜବେ ବେଲେ ବି ନା ପାନ୍। ଆପଣମାନେ ଏକ୍ସକ୍ଲୁସିଭ ସୌଭାଗ୍ୟଶ୍ରୀ ଖାଲି ଦେଖଉଛେ, ମୁଇଁ ରେଟ୍ ନାଇଁ କହେବା। ଆସି ରେଟ୍ ଶସ୍ତା ହିଁ ଲାଗ୍ବା। ଆଉ ଗୁଟେ ମାଛର ମୁଇଁ ଗୁଟେ ଡିଜାଇନଟେ ଦେଖାମି, ନୂଆ, ପୁରା ବଢ଼ିଆ ବଢ଼ିଆ। ଦେଖୁନ୍। ଏଟା ଗୁଟେ ନୂଆ ଆସିଛେ। କଫି କଲରରେ ମାଛ ଶାଢ଼ୀ। ଦିଶୁଛି ଦେଖୁନ୍ ଶାଢ଼ୀ। ସାଇନିଂ। ମାଛର ଦେଖୁନ୍, ଏଟା ପୁରା ଦାଦା, ଏଟା ସେ ମହାନଦୀର ମାଛ ଜନା ଯାଉଛେ। ଏଟା ବରଗଡ଼ିଆ ମାଛ। ବରଗଡ଼ିଆ ମାଛ କେ? ହଁ। ଏଟା ଦେଖୁନ୍ ଆଞ୍ଚଲ ବେଲେ ବେଶୀ ଦାମ ଥିବା। ବରଗଡ଼ିଆ ମାଛ ଆନ୍ ବୋଲି ଶସ୍ତା ଅଛେ। ଶସ୍ତା ଅଛେ କି ଏଟା? ହଁ। ମାତ୍ର ଏଟା ପଡ଼ିଯିବା 6800 ଟଙ୍କା। 6800 ଟଙ୍କାରେ? 6800 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ମୁଇଁ ତ 9-10 ହଜାର ହେଇଥିବା ବୋଲି। ଦେଖୁନ୍, 6800 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ମିଲୁଛେ। ଏଟା ଖାଲି ଆପଣଙ୍କୁ ଆଇଡିଆ ଲାଗି ଦେଖାଉଛେ, ଆପଣମାନେ ଭିଜିଟ କରୁନ୍, ଦେଖୁନ୍ କେନ୍ତା କେନ୍ତା କଲେକ୍ସନ ପାଇବେ। ଏଟା ଦେଖୁନ୍। ତାରପରେ ଦେଖୁନ୍, ଲାଇଟ୍ କଲରରେ ଅଛେ। ଏଟା ଦେଖୁନ୍, ଏଟା ମାନେ ଦେଖୁନ୍, ଟିକେ ଜଲଦି ଜଲଦି ଆସବେ ନେବେ, ନା ତ ବିଲକୁଲ ପୁରେ ହିଁ ନାଇଁ। ଦେଖୁନ୍। ମାତ୍ର 6500 ଟଙ୍କା। 6500ରେ? 6500। ବହୁତ ହି ବଢ଼ିଆ ଅଛେ ଦେଖୁନ୍, ସ୍କର୍ଟ ବର୍ଡର ଟାଇପର ଅଛେ ଦେଖୁନ୍, ମାଛ ଧଡ଼ି। 6500। ଯେନ୍ ମାନଙ୍କୁ ଫେର୍ ହୀରାକୁଦ ଦରକାର, ଫେର୍ ହୀରାକୁଦକେ ଆନି ଆନଲେ, ଆନଲୁନ। ଦେଖୁନ୍। ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ବହୁତ ହି ଫେମସ୍ ସମ୍ବଲପୁରୀ ଶାଢ଼ୀ। ଆପଣମାନେ ଏକ୍ସକ୍ଲୁସିଭ ଦୁଇଟା ଆସିଛେ। ଦୁଇଟା ଆସିଛେ। ଯାହାକେ ଦରକାର, ଯେନ୍ ମାନେ କହିଥିଲେ, ଡିମାଣ୍ଡ ବି କରିଥିଲେ ଆନି ଦିଅ ବୋଲି, ଫେର୍ ତାଙ୍କର ଲାଗି ଅନା ହେଇଛେ। ତାପରେ ଏଇଟା ଗୁଟେ ଦେଖୁନ୍। କେନ୍ କ୍ୱାଲିଟିର ଶାଢ଼ୀ ଏ ଖାଲି ଦେଖୁନ୍। ଆପଣମାନେ ଦେଖିଲେ ହିଁ ଜାନି ପକାବେ କେନ୍ କ୍ୱାଲିଟିର ଶାଢ଼ୀ। ମୁଇଁ ଇଟା ରେଟ୍ ଫେଟ୍ ନାଇଁ ବତେ। ଫୋନ୍ କଲେ ବତେଇ ଦିଆହେବା। ଇଟା ବୁନକର ମାନେ ବି ମନା କରିଛନ୍, ଫିର୍ ବି ମୁଇଁ ଦେଖେଇ ଦଉଛେ କ୍ୱାଲିଟି କାଣା ଇଏ। ଧଡ଼ି କମ୍ ଦେଖୁନ୍, କେତେ ଧଡ଼ି କମ୍ ଅଛେ। ଏନ୍ତା ଏନ୍ତା ଶାଢ଼ୀ ମାନେ ଦେଖୁନ୍, ଯେନ୍ଟା କାହିଁ ନାଇଁ ମିଲେ, ଇନ ଆଭେଲେବଲ୍। ଏଟା ଗୁଟେ କଫି କଲରରେ ଅଛେ, ବଟରଫ୍ଲାଏ ଡିଜାଇନରେ। ଏଟା ଫିର୍ ବି ଦେଖୁନ୍, ଗୋଲ୍ଡେନ ସାଇନିଂରେ। ଗୋଲ୍ଡେନ ସାଇନିଂରେ ଅଛେ। ଦେଖୁନ୍ ଆଞ୍ଚଲ ଦେଖୁନ୍। ପାହାଡ଼ ପର୍ବତ ଦେଖୁନ୍ ଆଞ୍ଚଲ। ଏଟା ସେ କାଶ୍ମୀରର ପାହାଡ଼ ଏଟା। କାଶ୍ମୀରର, ଆମର ବରଫ ପାହାଡ଼, ବରଫ। କେଦାରନାଥର ପାହାଡ଼ ଏ। କେଦାରନାଥର ପାହାଡ଼ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ମାନେ ବି ତାଙ୍କର ଦୁକାନରେ ପାଇଯିବେ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀ। ମିଲନ ଶାଢ଼ୀ ଦେଖ। ମିଲନ ଶାଢ଼ୀ। ଇଟା ତ ବହୁତ, ଆଞ୍ଚଲ ବି ଦେଖୁନ୍ କେନ୍ତା। ଆଞ୍ଚଲ ବି ଦେଖୁନ୍। ଫେମସ୍ ଶାଢ଼ୀ ମାନେ ଇଟା। ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ରଖିଦିଅ। ଏଇଟା ଗୋଟେ ଦେଖୁନ୍, ମିଲନର ଡିଜାଇନ ଅଛେ। ମିଲନ ଡିଜାଇନ ଅଛେ। ଏ ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ। ଆଉ ବଡି ଦେଖୁନ୍, କଲେକ୍ସନ ଦେଖୁନ୍, ତାକର୍ନୁ ଯେନ୍ କଲେକ୍ସନ ଅଛେ ସବୁ ଗୁଟେ ଭିଡିଓରେ କେବେ ଦେଖି ହିଁ ନା ପାରନ୍। ଏଇଟା ଗୋଟେ ଦେଖୁନ୍। ବହୁତ ହି ଭାଇରାଲ ହଉଛି ଏ କଲେକ୍ସନ ଦେଖୁନ୍, ଡବଲ କଲରରେ। ଡବଲ ନାଇଁ, ଟ୍ରିପଲ କଲର। ଟ୍ରିପଲ କଲର ଦେଖୁନ୍। ଟ୍ରିପଲ କଲର ଆଏବା। ଏ ସେ ପଞ୍ଚମୁଖୀ କଲର କେଁ? ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ବି ଆଏବା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବି ଆସବା ଦେଖୁନ୍, ତିନିଟା କଲର ଅଛି ଦେଖୁନ୍, ଆଉ ପେପର ବର୍ଡର ଥାନ। ଇ ମଡେଲରେ ଏହାନି ବହୁତ ହି ଚଲୁଛେ ଦେଖୁନ୍, ବହୁତ ହି ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସବା, ଯେନ୍ ମାନେ ପଞ୍ଚମୁଖୀ ପାଞ୍ଚଟା କଲର ହେ। ପାଞ୍ଚଟା କଲର ଏଟା। ପାଞ୍ଚଟା କଲରରେ ପଞ୍ଚମୁଖୀ ଶାଢ଼ୀ ବୋଲସନ୍। ଆପଣମାନେ ନେଇ ପାରବେ ଏକ୍ସକ୍ଲୁସିଭ। ତାପରେ ଏଇଟା ଗୋଟେ ଦେଖୁନ୍, ସପ୍ଟା ଶାଢ଼ୀ, ମିଲନ, ମାଛ ଧଡ଼ିରେ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି। ବଡି ଦେଖୁନ୍, ମାଛ ଧଡ଼ି ସପ୍ଟାର ଥାଇକରି ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ଦେଖଲେ ତ କଲେକ୍ସନ ସରେ ହିଁ ନାଇଁ, ଆପଣମାନେ ଦେଖୁନ୍। ଭିଜିଟ କରବେ ବେଲେ ସବୁ କଲେକ୍ସନ ନେଇ ପାରବେ। ଏଇଟା ଦେଖୁନ୍, ପେରେ ପେରେ ମଡେଲରେ ଅଛେ, ସପ୍ଟା ବି ଅଛେ, ଆଉ ବାନ୍ଧ ବି ଅଛେ ଦେଖୁନ୍। ଆଉ ଫେର୍ ପେରେ ପେରେ ମଡେଲ ଦେଖୁନ୍, ଏଇଟା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍। ସେଲିବ୍ରିଟି ମଡେଲ ମାନଙ୍କର ପସନ୍ଦର ଶାଢ଼ୀ ଏଇଟା। ଇତାର ଆଉ ଗୁଟେ କଲର ଆସିଥିଲା। ଆପଣମାନେ ନେଇପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ, ଏଇଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ, ଯାହାକୁ ଯେନ୍ଟା ପସନ୍ଦ ଲାଗୁଛି। ତାପରେ ଦେଖମା। ତାପରେ ଲାଷ୍ଟ ଖାଲି ମିଲନ ଦେଖୁନ୍। ମିଲନ। କ୍ଲାସିକ ଶାଢ଼ୀ ଯେନ୍ଟା କୁହାଯାଏସି। ସମ୍ବଲପୁରୀର ରାଜା। ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ରାଜା ଦେଖୁନ୍, ମିଲନ ଶାଢ଼ୀ ଯେନ୍ଟା। ମିଲନ ଶାଢ଼ୀ। ଏଟା ମାନେ ଦେଖୁନ୍ ଆପଣମାନେ। ଚଉଡ଼ା ଧଡ଼ିରେ ଆଞ୍ଚଲ ଘେ ଦେଖୁନ୍ କେନ୍ତା ଲାଗୁଛେ। ପ୍ରପର ଦେଖୁନ୍, ଶୋରୁମ୍‌ନୁ ଆପଣମାନେ ପାଇପାରବେ ଏକ୍ସକ୍ଲୁସିଭ ଦେଖୁନ୍। କଲେକ୍ସନ ଦେଖୁନ୍ ଆପଣମାନେ। ଏଟା ଦଶହରା ଲାଗି ଦେଖୁନ୍, ଆପଣମାନେ ନେଇଥିବେ ବେଲେ ପଚରାବେ କେନୁ ଆନିଛ ବୋଲେ ଶାଢ଼ୀ, କେନ୍ତା ମିଲନର କାମ ହେଇଛେ। ଆଜି ଏତ୍କି ଦେଖାମା। ଆଉ ଦୁକାନକେ ଆସିଲେ ନେକ୍ସଟ ଭିଡ଼ିଓରେ କୁର୍ତ୍ତି, ଡ୍ରେସ୍ କପଡ଼ା, ଥାନ କପଡ଼ା, ହଁ, ଇ ସବୁ ଦେଖାମା। ସେଇ ସବୁଥିର କଲେକ୍ସନ ଦେଖାମା। ଏକ ସେ ଏକ ଭେରାଇଟି। ଖାଲି ଲୋକ୍ କହେସନ୍ 500 ଟଙ୍କାରେ କୁର୍ତ୍ତି ମିଲସି, 200 ଟଙ୍କାରେ କୁର୍ତ୍ତି ମିଲସି ବୋଲସନ୍ ନେ। ଏକ ସେ ଏକ new new model, new designer collection, model ପିନ୍ଧା କଲେକ୍ସନ ମାନେ ସେ କଲେକ୍ସନ କୁର୍ତ୍ତି ମାନେ ସେ ଭିଡ଼ିଓରେ, ନେକ୍ସଟ ଭିଡ଼ିଓରେ ଯେନ୍ଟା ବୁଧବାର ଦିନ ଆସବା, ସେ କଲେକ୍ସନ ଦେଖମା। ତାହେଲେ ଆଜିର ଭିଡ଼ିଓ ଆପଣଙ୍କୁ ଇ ଯେନ୍ କଲେକ୍ସନ ଦେଖାଲା, ଏଇଟା ମାନେ ସବୁ ଅନଲାଇନ୍ ବି ନେଇ ପାରବେ। ଆର୍ ସବସେ ବେଷ୍ଟ ବା ଦୁକାନକେ ବି ଆସୁନ୍। ଆମେ ତ ଦୁକାନକେ ଆଇଲେ ନିଜେ ଆମେ ଦେଖୁନ୍, ଖାଲି 1% ବି ଶାଢ଼ୀ ନାଇଁ ବାହାର କରା। ଦେଖୁନ୍ କେତେ ସାରା ଗଦେ ହେଇଗଲାନ। ଦେଖୁନ୍, ଆପଣମାନେ ଆସବେ ବେଲେ ଆଉ ବି କଲେକ୍ସନ ନିଜ ନିଜର ପସନ୍ଦର, ନିଜ ନିଜର ରେଟ୍ ପ୍ରାଇସ୍ ହିସାବେ ଆପଣମାନେ ଆସିକରି ନେଇ ପାରବେ। ଶସ୍ତାରୁ ମହଙ୍ଗା ଯାକ ସବୁ ପ୍ରକାର କଲେକ୍ସନ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ତ ଏଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।